ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଏଚ୍କା ଦିନ୍ ହେଇଗଲାନ, ଏଚ୍କା ଦିନେ ଗା ଶନିବାର। ଆଉ ଇହାଦେ ଜଷ୍ଟ ଶୋଇନେଥିଲି ଟିକେ, ଉଠିଛେଁ। ଗାଁନୁ ଆସ୍ଲେ ତ ବହୁତ ହଇରାଣ ଲାଗ୍ସି ବେଲେ ନିକେ। ଶନିବାର ହେଇଗଲାନ, କାଏଲ୍ ଶୁକ୍ରବାର, ତ ଶୁକ୍ରବାର ଥିଲା। ତ କାଏଲ୍ ଆସ୍ଲୁ ଆମେ ଗାଁନୁ, ଆଉ ଟିକେ ଭଲ୍ ନାଇଁ ଲାଗ୍ବାର୍, ଥଣ୍ଡା ହେଇଯାଇଛେ। ଆଉ ଥଣ୍ଡା ତ ବଢ଼ି ଯାଇଛେ ପୁରା, ବହୁତ ଥଣ୍ଡା ବଢ଼ି ଯାଇଛେ, ଘରେ ରହି ନାଇଁ ହେବାର୍। ଆପଣମାନେ ଦେଖିପାରୁଥିବେ, ପୁରା ଅନ୍ଧାର କିଟ୍ କିଟ୍ ଲାଗୁଛେ ଘର୍। ଏଇଟା ଖରାର ସୂର୍ଯ୍ୟ କିରଣ ଟିକେ ପଡୁଛେ ସିଆଡ଼ୁ ବେଲେ ଟିକେ ଲାଇଟ୍ ଦିଶୁଛେ, ନାଇଁ ପୁରା ଅନ୍ଧାରେ। ତ କପଡ଼ା ଲତା ଯେତ୍କି ନେଇଥିଲି, ହେପି ନିପି ସବୁ ସଫା କରିଛେଁ। ଆମେ ଯାହା ପିନ୍ଧିକରି ଯାଇଥିଲୁ, ନେଇଥିଲୁ, ସବୁ ସଫା କରିନେଇଛେଁ। ଗାଁ ଯାଇଥିଲେ ଟିକେ ଭଲ୍ ନାଇଁ ଲାଗେ ନା, ସଫା ହେଇଥିଲେ ବି ଆସ୍ଲେ ଟିକେ ସଫା କରିନେଲେ ଭଲ୍ ଲାଗ୍ସି। ସବୁ ସଫା କରିନେଇଛେଁ। ତ ଚାଲୁନ୍ ଯିମା ଉପରକେ। ଉପରେ ଶୁଖେଇଥିଲି ସବୁ, ଦୁଇଟା ଉପରେ ଶୁଖେଇଛେଁ। ତ ସେଟା ଉଲି କରି ଟିକେ ଆନ୍ମା, ଆସ୍ଲେ ଫିର୍ ଆପଣମାନକର୍ ସାଙ୍ଗେ ଦେଖ୍ମି, କଥା ହେଇପାରମି ବେଲେ, ନାଇଁ ହେଲେ ନେକ୍ସଟ ଡେ ଦିନ୍ ଯାଇକ୍ ଯିବା ଏ ବ୍ଲଗ୍ଟା। ତ ଫ୍ରେଣ୍ଡସ୍, ଠିକ୍ ଅଛେ, ଚାଲୁନ୍ ଯିମା କପଡ଼ା ଲତା ଉଲି ଟିକେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ବଡ଼ମାନଙ୍କୁ ମୋର୍ ଜୁହାର, ସାନମାନଙ୍କୁ ମୋର୍ ବହୁତ ସାରା ଆଶୀର୍ବାଦ ଅଉର୍ ପ୍ୟାର ଭଲ ପାଇବାର। ମୁଇଁ ସଞ୍ଜୁ ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ ବାଗ୍ ଫ୍ୟାମିଲିକେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ଆଉ ଇହାଦେ ଭଏସ୍ ଓଭର୍ ଦଉଛେଁ ମୁଇଁ, ଆଜି ଶୁକ୍ରବାର ହେଇଗଲାନ, 22 ତାରିଖ, ଆଉ ଟାଇମ୍ ହେଇଗଲାନ ଇହାଦେ 2 ବଜିଗଲାନ। ଆଉ ଇଟା ଖାଇ ପିଇ କରି ମୁଇଁ ଭଏସ୍ ଓଭର୍ ଦଉଛେଁ। ଆଉ ନାଇକେଁ ଇ ଭିଡ଼ିଓ ହଉଛେ ଗଲା ଶନିବାର ଦିନର୍ ଭିଡ଼ିଓ ଏ, ଆଉ ଇଟା ଫେର୍ ଗୁଟେ ଶୁକ୍ରବାର ଆସିଗଲାନ। ମୋର୍ ଭିଡ଼ିଓ ଟିକେ ଲେଟ୍ରେ ଯିବା ବୋଲି ଆପଣମାନଙ୍କୁ କହିଥିଲି ବି। ଆଉ ନୂଆ ହେଇକରି ଭିଜିଟ୍ କରିଛନ୍ ଯେନ୍ମାନେ, ତାହାକୁ ବହୁତ ବହୁତ ସ୍ୱାଗତ କରୁଛେଁ, ଆଉ ପୁରୁଣାମାନଙ୍କୁ ବହୁତ ସାରା ଧନ୍ୟବାଦ ଦଉଛେଁ। ତ ଫ୍ରେଣ୍ଡସ୍, ଠିକ୍ ଅଛେ, ଇଟା ହେଦିନ ଗାଁନୁ ଆସ୍ଲୁ ଆମେ ଶୁକ୍ରବାର ଦିନ, ଆଉ କପଡ଼ା ଲତା ମାନେ ନିକେ ଯେତ୍କି ନେଇଥିଲି ହେପି ନିପି ସବୁ ସଫା କରିଥିଲି। ଆଉ ଇଆଡ଼େ ସବୁଆଡ଼େ ଧାନ୍, ଏଟା ବଡ଼୍ ମା ଇଟା ଚାଉଲ୍ ବାଛୁଛନ୍, ଆଉ ସାନ୍ ମା ସେଆଡ଼େ ତାର୍ ମାନେ ଧାନ୍ ତାପନେ ସିଝେଇଥିଲେ ତାକର୍ଟା ବେଲେ ନାଇକେଁ, ଧାନ୍ ଘାଣ୍ଟୁଛନ୍, ଆଉ ହେଟା ଉଣଉଥିଲେ ବୋଧେ ବାଗିର୍ ଲାଗୁଛେ, ଆଉ ଇଆଡ଼େ ଏଟା ଘାଣ୍ଟିଛନ୍ ବେଲେ କି ନିନେନ। ଆଉ ସେଆଡ଼େ ହେଟା ବାବୁ ଡାକୁଥିଲେ, ସେଆଡ଼େ ଥାଇକରି ଦେଖି ପକାଲା ବେଲେ, ସେଆଡ଼େ ମାନେ ତଲେ ଥାଇକରି ରୁଡ଼େ ଗାଁ ଖୁଲି। ତ ହେଟା ଆଏବୁ ବେଲେ ବୋଲଛେ ଯେ ହେ ଆଡ଼ୁ ପାଇ କର ବୋଲଛେ, ହେଟା ଆଉ ଘିଚ ଇଆଡ଼େ ବୋଲଛେ। ତ ହେଟା ସେ ବାଟୁ ଆନବୁ ଯା ବୋଲଛେ ହେପିକେ ଯେ ହେଟା ନେଇଯିବା ହେପି ଇହାଛିନିକା ଆସ୍ବା। ଦୁଷ୍ଟ ପରେ ଧାନ୍ ଘାଣ୍ଟବା ପରେ ଆସ୍ଲେ ଦେଖିବେ ତ। ଆଉ ହେଟା କପଡ଼ା ତ ଅଧା ଉଲି କରି ଆନିନେଇଥିଲେ ନ ମା, ଆଉ ଇଟା ମୁଇଁ ଅଧା ଆନିଛେଁ, ଆଉ ଗୁଟେ ଉପରେ ଶୁଖେଇଛେଁ, ଆଉ ଗୁଟେ ସେ କାକା ଘରର୍ ଉପରେ ସେଟା ସେଆଡ଼େ, ଇଆଡ଼େ ଅଧା ଭିତରେ ଇଟା ଆଜ୍ଞାକର୍ଟା ଅଛି କପଡ଼ା ଲତା, ଇନୁ ବି ଉଲମି। ଆଉ ଇହାଦେ ଯିମି ମୁଇଁ ଆରେ ଘରକେ। ଏଇଟା ଦୁଷ୍ଟ ଆମର୍ ପଲେଇ ଆସ୍ଲାନ ଦେଖୁନ୍, ବେଟ୍ଟେ ଧରିଛେ, ଫଟା ବେଟ୍ଟେ। ଆଉ ଇହାଛିନିକା ଆମର୍ ବାବୁ ଟିକେ ଧାନ୍ ଘାଣ୍ଟବା, ଦେଖିନେବେ ତ କେନ୍ତା ଧାନ୍ ଘାଣ୍ଟସି ଯେ। ଆଉ ଇହାଛିନିକା ମୁଇଁ ଆରି ଘରକେ ଇଟା ପଲେଇ ଆସ୍ଲିନ, ଆରି ଘରନୁ ଫିରି କପଡ଼ା ଲତା ହେଟା ଆନିକରି ଆଇଲି, ତାହାକେ ଯେ ଝିଅ ଏଟା ଲାଗୁଛନ୍ ତାନ। ଆଉ ନାଇକେଁ, ଇଆଡ଼େ ବି ଝିଅ ସବୁ କପଡ଼ା ଲତା ଅଧା ଉଲି ନେଇଥିଲେ ନ, ଲେଟ୍ ହେଇଥିଲା ନ ନାଇଁ ଶୋଇକରି। ନାଇଁ, ନାଇଁ, ଆପି ନାଇଁ। ଏ, ଗାଲି ଦେନେ, ଏ ନାନୀ ଦାଦାକେ ଗାଲି ଦେନେ ତ, ଏ ଗାଲି ଦେନେ ଟିକେ। ପଲେଇ, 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 ପଲେଇ। ଆଉ ଆମର୍ ବାବୁ ଏନ୍ତା କାନୁଥିସି ଟିକେ ଟିକେ, କାନୁ ବେଲେ, ଗେହ୍ଲେଇ କାନିକା, ତାର୍ ମାନେ ହେନ୍ତା ନାଇଁ କାନି ହେନ୍ତା ପୁରା କେତେନି କେତେ। ତ ହେଟା ହେନ୍ତା ଲାଗୁଥିସନ୍। ଆଉ ଝିଅକେ ଦେଖ, ଇଟା ବାଢ଼ୁନ୍ ତାର୍ ମାନେ ଖୁଣ୍ଟି କରି ଆନିଥିଲେ ଯେ କିନି ହେଟା ଯେନ୍ ଥିସି ତାର୍ କାଣା କହେସନ୍ ହେଟାକେ ମୁଇଁ ବି ନାଇଁ ସୁର୍ ପାଏବାର୍ ଟିକେ କରି। ହେଟାକେ ଅଲଗଉଛନ୍, ହେଟା କିନି ଖରା ମାସେ ଗନ୍ଥବେ, ମୁଇଁ ଗନ୍ଥଲା ବେଲେ ଆପଣମାନଙ୍କୁ ଦେଖେଇନେମି କେନ୍ତା ଗନ୍ଥସନ୍ ଯେ। ଆଉ ଝିଅ ଏଇଟା ହେ ବାଢ଼ୁନ୍କେ ନିକେ ତାର୍ ସେ ଛୁକଲା ବିଟା ଥିସି ନ, ହେଟା ଅଲଗଉଛନ୍। କାଣା ପଚରାମି ହେନ ବଏଲି, ଆଉ ତାହାକୁ ପାସରି ପକାଲି, କାଣା କହେସନ୍ ଗୋ ଝିଅ ଏଇଟାକେ ବଲମି ବଏଲି, ମୁଇଁ ବି ଜାନିଥିଲି ହେଲେ ସୁର୍ ନାଇଁ କରବାର୍। ଆଉ ଏଇଟା ହେପି ନେଇକରି ଶୁଖେଇ ନେଇଛେ ଗୁଟେ ଗୁଟେ ଯେ ହେତେ ହିଁ କପଡ଼ା ଲତା। ତ ହେଟା ତାକର୍ ଟୋପି ଅଛେ ଆଉ ଟର୍କିଜ୍ ମାନେ ଅଛେ। ତ ହେଟାକେ ଉଲ୍ମି ଆଉ ଝିଅ କିନି କପଡ଼ା ଲତା ସବୁକେ ଉଲି ନେଇଛନ୍ ବେଲେ ସେଟା ନେଇକରି ଯିମି। ଆଉ ସିକ୍କେ ଯିମି ଇହାଛିନିକା, ସେ ସିଘେଁ ଫିର୍ ଅଧା ଶୁଖେଇ ନେଇଛେ, ସେ ସିଉଟର୍, ଜ୍ୟାକେଟ୍, ହେନ୍ତା ବଡ଼ ବଡ଼ ମୋଟା ମୋଟାଟା। ତ ତଲେ ଇନ ଧାନ୍ ଘାଣ୍ଟି, ଏଇଟା ଧାନ୍ ଦେଖୁନ୍, ସିଝାଲାଟା ମାନେ ସବୁ ଏନ୍ତା ପଡ଼ିଛେ। ଆଉ ହେଟା ବରି ପକେଇଥିଲେ ଯେ ହେଟା ଶୁଖେଇଥିଲେ, କୁଲା ତୁ ହେ କପଡ଼ା ତୁ ପକେଇଥିଲେ ଯେ ହେନ୍ତା ପକେଇଛନ୍। ଆଉ ଇ ଝିଅ, ବଡ଼ ଝିଅ ଏଇଟା ବାଛୁଛନ୍। ଆଉ ଏଇଟା ମୁଇଁ ପଲେଇ ଗଲିନ ସିକ୍କେ ଉପରକେ ସିଧା। ଆଉ ଇନ ଦେଖୁନ୍, ଦିଶୁଛେ ତଲକେ ଏଟା। ଆଉ ଇନ ଶୁଖେଇ ନେଇଛେଁ କପଡ଼ା ଲତା ବେଲେ ନେଇକେ ଏଇଟା ଇହାଛିନିକା ଇନ ମୁଇଁ ଉଲି ନେମି। ଆଉ ତାପରେ ତଲକେ ଯିମି ଫିର୍। ଆଉ ଇଟା ଦେଖୁନ୍, ସନ୍ଧ୍ୟା ବେଲରଟା, ସନ୍ଧ୍ୟା ବେଲେ ରାତିରଟା ଏ, ରାତିରର୍ ଖାନା ବନଉଛେଁ। ତାର୍ ମାନେ ଭାତ୍ ହେଇଗଲାନ, ଭାତ୍ ଦେଲ୍ ହେଇଛେ। ତ ଇଟାକେ ମୁଇଁ ମୁନଗା ଥିଲା, ସେଦିନ ତୁଲିଥିଲି। ଆଉ ଇ ମୁନଗା ଦେଖୁନ୍, ଇଟା ଆମର୍ ସେ ଗଛଟେ ବେରାଡ଼େ ଯେନ୍ ଅଛି, ଆପଣମାନଙ୍କୁ ଦେଖେଇଥିଲି ବି ଗୁଟେ ବ୍ଲଗ୍‌ରେ, ବେରାର ବ୍ଲଗ୍ ଦେଇଥିଲି ବେଲେ। ଆଉ ଆଲୁ ଯୁଡ଼େ ହେଟା କାଟିନି, ତିନିଟା ଆଲୁ ଦଉଛେଁ, ଆଲୁ ମୁନଗା ବରି ଝୋଲ୍ କରମି। ତ ମୁଇଁ କେନ୍ତା ରାନ୍ଧସି ଯେ ଦେଖୁନ୍, ମୁଇଁ ଏନ୍ତା କରି ରାନ୍ଧସି କି ଆପଣମାନେ କେନ୍ତା ରାନ୍ଧସନ୍ ଯେ, ବାକି ଏନ୍ତା କରି ହିଁ ମୁଇଁ ରାନ୍ଧସି। ତ ଇହାଦେ ମୁନଗା ଦେଖୁନ୍, ପୁରା ବହୁତ ଛୋଟ୍ ଛୋଟ୍ ମୁନଗା ଏ। ଆଉ ଇଥର ତ ମୁନଗା ବଲବାର୍ ଜିନିଷ୍ ବିଲକୁଲ୍ ମିଲି ନାଇଁ, ଇଥର ନାଇଁ ମିଲବାର୍ ତେ, ନାଇଁ ହେଲେ ତ ବହୁତ ପୁରା ମିଲସି ମୁନଗା, ଆର୍ ଆମର୍ ଗଛେ ବି ବହୁତ ଫଲସି। ଏଇଟା ପେନ୍ ମୁଇଁ ଗରମ୍ କରିନେଇଥିଲି ନ, ପେନ୍ ଫୁଟି ଯାଇଥିଲା ନ ବେଲେ ଲୋ କରିନେଇଥିଲି। ତ ଏଇଟା ଆଲୁକେ ସିଝେଇ ନେମି ଇହାଚିନିକା, ଆଉ ହେ ମୁନଗା ଯେନ୍ ଅଛେ ଇହାଚିନି, ମୁନଗାକେ କାଟିମି, ଛୋଟ୍ ଛୋଟ୍ ପିସ୍ କରି କାଟି କରି ନେଇକେ, ଯେନ୍ ଛାଟି ବାଗିର୍ ଉପରେ ଅଛେ ହେଟାକେ ଅଲଗା, ତାର୍ ମାନେ ଅଲଗେଇ ନେମି। ତ ବହୁତ ଛୋଟ୍ ଛୋଟ୍ ମୁନଗା ଏ। ଇଟା ଆମେ ମଗଶିର୍ ମାସେ ଆପଣମାନଙ୍କୁ ଦେଖେଇଛେଁ ବାଗିର୍ ଲାଗୁଛେ ବି, ତାର୍ ମାନେ ମୁନଗା ରାନ୍ଧିଥିଲେ ହେନ୍ତା ଗୁଟେ ଗୁଟେ ଫଲିଥିଲା ଯେ, ତ ଏଇଟା ମୁଇଁ କାଟି ନେସି। ଆଉ ନେଇକେ ଏଟାକେ କାଟି ନେମି ଛୋଟ୍ ଛୋଟ୍ କରି ଇଟା, ଆଉ ହେନ୍ତା ଉଛଲେ ନେମି। ଆଉ ଇଥର ମୁନଗା ବେଶୀ ନା ଫଲି, ତ ଇଟା ଚାର୍ ଖେଡ଼ ଛୋଟ୍ ଛୋଟ୍‌ଟା ଥିଲା, ଛୋଟ୍ ଛୋଟ୍‌ଟା ବେଲେ ନେଇକେ ହେଟାକେ ରାନ୍ଧି ନେସି ବେଲେ। ଇଟା ଦେଖୁନ୍, ଆମର୍ ଦୁଷ୍ଟମାନେ ପଢୁଛନ୍ ତିନ୍ହି ଭାଇ ଭଉଣୀ। ଆଉ ହେଟା ନାଇଁ ଥାଇ ହେପି ନିପି ଗାଁ ଯାଇଥିଲେ କିନି, ଆଏଲେ ବେଲେ ନେଇକେ ବହୁତ ଉସତ୍ ହେଇକରି ହେଟା ଖେଲିଛେ। ତ ଫ୍ରେଣ୍ଡସ୍, ଦେଖିଲେ ତେଲ୍ ଦେଇନେଲି, ଫାର୍ଷ୍ଟ ବରି ଦେଇନେଲି, କଢ଼େଇ ଗରମ୍ ହେଲା କି ତାପରେ ତେଲ୍ ଦେଇକରି କଢ଼େଇଥୁ ଭାଜି ନେଲି ଲାଲ୍ କରି କରି ବରିକେ। ଆର୍ ତାପରେ ବରିକେ ଗୁଟେ ଜାଗାରେ ଉଲଚି ନେଲି ଆଉ ଫେର୍ ତେଲ୍ ଦେଇକରି ସୁରଷୋ ଫୁଟେଇ ନେଲି। ଆଉ ଇଟା ନେଇକେ ସୁରଷୋ ମସଲାରେ ମୁଇଁ ଝୋଲ୍ କରୁଛେଁ, ଆଲୁ, ମୁନଗା, ପାତଲଘଣ୍ଟା ବରି ଦେଇକରି। ତ ସୁରଷୋ ବେସାରେ ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟ ଲାଗ୍ସି। ଆଉ ସୁରଷୋ ମସଲା ବେଶୀ ନା ଭାଜବେ, ବେଶୀ ଭାଜି ନେଲେ ପିତା ପିତା ଟାଇପ୍‌ର ଲାଗ୍ସି ଟିକେ। ତ ଇଟା ମୁଇଁ ସୁରଷୋ ମସଲାକେ ଭାଜି ନଉଛେଁ। ସୁରଷୋ ମସଲା ଭାଜି ହେଇଗଲା କି ତାପରେ ଇଟା ନେଇକେ ଇହାଚିନିକା ମୁଇଁ ପାତଲଘଣ୍ଟା ଲଗାମି। ଦେଖୁନ୍, ପାତଲଘଣ୍ଟା ମୁଇଁ ନେଇଛେଁ ଇନ ବଡ଼୍ ବଡ଼୍‌ଟା ଦୁଇଟା ପାତଲଘଣ୍ଟା ନେଇଛେଁ, ବେଶୀ ନାଇଁ ନେଇ, ଦୁଇଟା ପାତଲଘଣ୍ଟାକେ ଛୋଟ୍ ଛୋଟ୍ ପିସ୍ କରି କାଟି ନେଇଛେଁ ହେଟା। ଆଉ ଇ ପାତଲଘଣ୍ଟା ସିଝବାର୍ ଯାକ୍ ଟିକେ ଭାଜି ନେବାରେ, ଆଉ ଇଥୁ ନୁନ୍ ଟିକେ ଲଗେଇ ନେଲେ ନିକେ ଜଲ୍ଦି କଲା ପେନ୍ ବାହାରି କରି ସିଝିଯିବା। ତ ଇଟା ମୁଇଁ ଇହାଚିନିକା ପାତଲଘଣ୍ଟାକେ ଭାଜି ନେମି, ନୁନ୍ ଟିକେ ଲଗେଇ କରି ଢାପି ନେମି ଏଟା। ଆଉ ତାପରେ ନିକେ ଇଟା 2 ମିନିଟ୍, 2 ମିନିଟ୍ ନାଇକା, ମିନିଟେ ବାଗି ତାର୍ ମାନେ ଢାପି ନେଇକରି ତାପରେ ଇଟା ଅଲଗେଇ ନେଲି ଦେଖୁନ୍। ଆଉ ଇହାଚିନିକା ଘାଣ୍ଟମି ବେଲେ ଦେଖିପାରୁଥିବେ ପୁରା ସିଝି ଯାଇଛେ। ଆଉ ତାପରେ ଇଟାକେ ଭଲସେ ଟିକେ ଫିର୍ ଭାଜି କରି ଇଥୁ ନେଇକେ ଆଲୁ ଲଗେଇ ନେମି, ଆଲୁ ଲଗେଇ ସାରିଲା ପରେ ମୁନଗା ଲଗେଇ ନେମି ଆଉ ବରି ଲଗେଇ କରି ପେନ୍ ଦେଇନେମି। ଆଉ ଠିକ୍ ଅଛେ, ଆପଣମାନେ ଦେଖୁନ୍। ତ ଦେଖୁନ୍, ଇଟା ମୁଇଁ ସବୁ ଲଗେଇ ନେଲି ନ, ଆଲୁ, ମୁନଗା, ବରି, ପାତଲଘଣ୍ଟା। ଆଉ ବରି ବୋଧେ ନୁହେଁ ଲଗେଇ, ଟିକେ ପଛେ ଲଗାମି, ଫୁଟୁଥିଲା ଟାଇମ୍‌ରେ। ତ ଇହାଦେ ଲଗାଲେ ବିଲି ଯିବା ବୋଲିକିରି ନାଇଁ ଲଗାବା। ତ ଇଥୁ ନେଇକେ କଞ୍ଚା ପେନ୍ ଦେଲେ ଭଲ୍ ନାଇଁ ଲାଗେ, ତ ଇଥୁ ଗରମ୍ ପେନ୍ ଦେଲେ ଭଲ୍ ଲାଗ୍ବା, ନାଇଁ ହେଲେ କଞ୍ଚା କଞ୍ଚା ଟାଇପ୍ ଲାଗ୍ବା। ତ ଇଟା ହେଇଗଲାନ, ଇଥୁ ପେନ୍ ଦେଇନେମି, ପେନ୍ ଦେଇକରି ଟିକେ ଫୁଟିଗଲେ ତାପରେ ଓହ୍ଲେଇ ନେମି। ଆପଣମାନଙ୍କୁ ପୁରା ଲାଷ୍ଟ ଯାଏ ନାଇଁ ଦେଖେଇ, ତାର୍ ମାନେ ଫୁଟୁଥିଲା ଆଉ କିନି ଆପଣମାନଙ୍କୁ ହେତ୍କି ଦୂର୍ ଯାକ ଦେଖେଇଛେଁ। ତ ଫ୍ରେଣ୍ଡସ୍, ଏନ୍ତା କରି ରାନ୍ଧଲେ ଭଲ୍ ଲାଗ୍ସି। ମୁଇଁ ଏନ୍ତା କରି ରାନ୍ଧସି କି ଆପଣମାନେ କେନ୍ତା ରାନ୍ଧସନ୍ ଯେ କହି ନାଇଁ ପାରେ ମୁଇଁ। ଆଉ ମୁଇଁ ତ ବେଶୀ ତେଲ୍ ନାଇଁ ଦିଏ, ଆପଣମାନେ ମୋର୍ ରେସିପି ମାନେ ଦେଖିଥିବେ ଆଉ ଜାନିଥିବେ ବି। ଆଉ ସେତେବେଲେ ପାତଲଘଣ୍ଟା ତ ଟିକେ ନୁନ୍ ଦେଇଥିଲି ବେଲେ ନିକେ ଇହାଦେ କମ୍ ନୁନ୍ ଟିକେ ଦଉଛେଁ। ଆଉ କଲର୍ ଗୁଣ୍ଡ ନାଇଁ ଦେଇ, କାଏଁ ହେଲା ଯେ କି କଲର୍ ଗୁଣ୍ଡ ଭଲ୍ ନୁହେଁ ସେ ଦେହର୍ ଲାଗି ବେଲେ ସେଥିର୍ଲାଗି ଆମେ କଲର୍ ଗୁଣ୍ଡ, ଆଉ ଆମେ ବେଶୀ ମିର୍ଚା ମସଲା ନାଇଁ ଖାଉଁ ଗା, ସେଥିର୍ଲାଗି ବେଶୀ ମିର୍ଚା ମସଲା ବି ନାଇଁ ଦିଏ। ଆଉ ତେଲ୍ ବି ଟିକେ ନାଇଁ ଦଉଁ ଆମେ ସମସ୍ତେ, ତାର୍ ମାନେ ଏସିଡ଼୍ ଦିହେ ମାନେ ସମସ୍ତଙ୍କର୍। ତ ଫ୍ରେଣ୍ଡସ୍, ଠିକ୍ ଅଛେ, ମୁଇଁ ଭିଡ଼ିଓକେ ଇନୁ ଏଣ୍ଡ କରୁଛେଁ। ଆଉ ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍‌ଟେ କରବେ, ଆଉ ଯଦି ସବସ୍କ୍ରାଇବ୍ ଯଦି ବି ନୁହେଁ କରବାର୍ ତେଲ୍ ବେଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ସପୋର୍ଟ କରବେ ଆଉ ସବସ୍କ୍ରାଇବ୍ ବି କରିନେବେ। ଭଲ୍ ଲାଗଲେ ସବସ୍କ୍ରାଇବ୍ କରିନେବେ ଆଉ ଲାଇକ୍‌ଟେ କରବାର୍ ଲାଗି ବି ନାଇଁ ଭୁଲବେ। ତ ମୁଇଁ ବରି ଇହାଚିନି ଲଗେଇ ନେଲି, ଦେଖୁନ୍, ମୁଇଁ ପଛେ ଫୁଟୁଥିଲା ବେଲେ ଲଗାମି ବୋଲୁଥିଲି, ବାକି ଇହାଦେ ଲଗେଇ ନେଲି ନ ବରିକେ, ଯେନ୍ ଲାଲ୍ କରି ଭାଜିଥିଲି। ତ ଫ୍ରେଣ୍ଡସ୍, ଠିକ୍ ଅଛେ, ସବସ୍କ୍ରାଇବ୍ ଯଦି ନାଇଁ କରନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ ଆଉ ଆପଣମାନଙ୍କର ନାଇଁ, ଫ୍ୟାମିଲି ଫ୍ରେଣ୍ଡମାନଙ୍କୁ ବି ତାର୍ ମାନେ ସେୟାର କରିନେବେ, ଆଉ ମତେ ସପୋର୍ଟ ମିଲିଯିବା ଟିକେ। ଆଉ ପ୍ଲିଜ୍, ମୋର୍ ଇହାଦେ ଆପଣମାନଙ୍କର ସପୋର୍ଟ ବହୁତ ଟିକେ ଦରକାର ଅଛେ, ତ ସେଥିର୍ଲାଗି ମୁଇଁ ଆପଣମାନଙ୍କୁ ଫେର୍ ଥରେ କହୁଛେଁ, ବାର ବାର କହୁଛନ୍ ନାଇଁ କହେବି ନ। ତ ପ୍ଲିଜ୍ ଫ୍ରେଣ୍ଡ, ସପୋର୍ଟ କରବେ। ଆଉ ଠିକ୍ ଅଛେ, ଭିଡ଼ିଓକେ ମୁଇଁ ଇନ ଏଣ୍ଡ କରୁଛେଁ। ତ ବାଏ। ଇହାଦେ ଇତୁନ୍ ନେଇକେ ତାର୍ ମାନେ ଫୁଟବା ଆଉ ତାର୍ ମାନେ ଉହ୍ଲେଇ ନେମି। ଇହାଦେ ମସଲା ସବୁଆଡ଼େ ଟିକେ ଟିକେ ଲାଗିଥିଲା, ଏଟା ଘାଣ୍ଟି ନେଇଛେଁ। ତ ଫ୍ରେଣ୍ଡସ୍, ଠିକ୍ ଅଛେ, ରହେଲି, ବାଏ। ନେକ୍ସଟ ବ୍ଲଗ୍ରେ ଫିର୍ ଦେଖା ହେମା, ନୂଆ ନୂଆ ଭିଡ଼ିଓ ଆନିକରି ଆସ୍ମି ଆଉ ଆପଣମାନଙ୍କର ସାଙ୍ଗେ ଫିର୍ ସେୟାର।